ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜି ମୁଇଁ ବନାଲି ଅଟାରେ ତାଲ୍ ବରା। ମୋର୍ ହଜବେଣ୍ଡ ଆନିକି ଦେଇଥିଲେ ମତେ ମଡ଼ି, ତ ସେଥିରେ ମୁଇଁ ଦେଇଦେଲି ଚିନି, ନୁନ୍, ଆଉ ତାପରେ ଦେଲି ଅଟା, ଯେନ୍ଟା କି କେହି ବି ନାଇଁ ବନଉଥିବେ, I think. ମୁଇଁ ବନେଇଛେଁ ଅଟାରେ ତାଲ୍ ବରା, ତ ସେଥିରେ ଅଟା ମିଶେଇକି ଭଲ ଭାବେ ଚଟକି ଦେଲି। ତାପରେ ତେଲ ଗରମ କରିକି ସେଥିରେ ଦେଇଦେଲି। ତ ଆପଣମାନଙ୍କୁ ବି ଏନ୍ତା ବନାଲେ କେନ୍ତା ଲାଗ୍ସି ଯେ ଟିକେ ବନେଇକି ଟ୍ରାଏ କରବେ। ଆମକୁ ତ ଭଲ୍ ଲାଗଲା, ଆମେ ଖାଇଦେଲୁ। ଆଉ ଜଣାବେ। ଆଉ ଏଇଟା ମୋର୍ ଫାର୍ଷ୍ଟ ଟାଇମ୍ ଟ୍ରାଏ କରିଛେଁ, ମାନେ ଜୀବନରେ ମୁଇଁ କେବେ ବି ଅଟାରେ ତାଲ୍ ବରା ନାଇଁ ବନେଇଥାଇ କି ମାନେ ଚାଉଲ୍ ଗୁଣ୍ଡରେ ବି ଚାଉଲ୍ ବରା ନାଇଁ ବନେଇଥାଇ, ଚାଉଳ ଚୁନାରେ ଯେନ୍ଟା କି କହେସନ୍। ତ ଆପଣମାନେ ବି ବନାବେ ଆଉ ଟ୍ରାଏ କରବେ ଆଉ କମେଣ୍ଟ କରିକିରି କହିବେ କେନ୍ତା ଲାଗଲା ଯେ। ଆଉ ହେବା ଯଦି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ଟେ କରିଦେବେ।